ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ ମାନକୁ ମୋର୍ ନମସ୍କାର, ସାନ ମାନକୁ ମୋର୍ ପ୍ୟାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଆଜି ଫେର୍ ମଙ୍ଗଳବାର ହେଇଗଲାନ, ଯେନ୍ତା ଜାନିଛନ୍। ଆଜି ମୁଇଁ ପୂଜା ପୂଜି ସାରଲିନ, ମଙ୍ଗଳବାର ପୂଜା ମାଙ୍କର ବହି ବୁହା ପଢ଼ିକିନା ସବୁ ସାରଲିନ, ଏଇଟା ବସିଛେଁ। ଫୁଲ ଆଜି ମନ୍ଦାର ଫୁଲ ବି ଲାଲଟା ହେଇଥିଲା। ମୁଇଁ ମହାପ୍ରଭୁଙ୍କୁ ମୁଇଁ ବି ମକାଲି, ଇଏ ବି ମକାଲେ। ଇଏ ତାପରେ ଅଫିସ୍ ଗଲେ ନ, ପରଟା ଆଲୁ ତରକାରୀ ଖାଇଲେ ଆଉ ପଳାଲେ। ଆମେ ମାନେ ଯେନ୍ଟା ଥିଲା, ତ ମଙ୍ଗଳବାର ଯେନ୍ଟା ମୁଇଁ କର୍ନ ଟିକେ ଖାଇଦେଲି, ବାକି ମାନେ କାଣା କାଣା ଖାଇଲେ ରୁଟି ରୁଟା। ଆଉ ତ ଆଜି ହେନ୍ତା ହିଁ ଆମର୍ ଉପାସ ହେ। ମିଶେଇ ମୁଶାକି ତରକାରୀ ଟିକେ କରିଦେ ବୋଲି କହିଛେ, ହଁ ବୋଲିଛେ। ମିଶେଇ ମୁଶାକି ତରକାରୀ କରିଦେବା। କାଲିର୍ ଭିଡ଼ିଓ ଦେଖିଥିବେ, ସିମ୍ପଲ୍ ଥିଲା। ଆଜି ମୁଇଁ ଆପଣଙ୍କୁ ଯେନ୍ ଆଚାର ଆଗରୁ କଲିନ ବୋଲି ଯେନ୍ କହୁଥିଲି ଖଟା ଆଚାର, ହେଥିର୍ ରେସିପିଟା ଦେଖାବି। ଦେଖି ପକାବେ ଆପଣମାନେ କେନ୍ତା କାଣା କରିଛେଁ ଯେ। ଆଉ କାଣା କହେମି କହୁନ୍? ଆଜି ସକାଳୁ ମିତ୍ ବାବୁ ଆଉ ତାର୍ ମା କେନା ମଙ୍ଗଳା ମନ୍ଦିର ଯାଏସି, ତାର୍ ମା ସବୁ ମଙ୍ଗଳବାର ମଙ୍ଗଳା ମନ୍ଦିର ଯାଏସି। ଆଜି ବାବୁକେ ବି ନେଇକି ଯାଇଥିଲା, ବାବୁ ବି ସାଙ୍ଗେ ଯାଇଥିଲା। ଆଉ ଘରକେ ଭାଗ ବି ହଉଥିଲା। ଆମର ମଙ୍ଗଳା ପାଖେ ଅଛେ ତ, ଏ ଦୁଇଟା ଛକ୍ ଡେଗଲେ ମଙ୍ଗଳା ମନ୍ଦିର, ଇଆଡ଼େ ସମଲେଇ ମନ୍ଦିର, ଦୁଇ ମନ୍ଦିର ଯାଇଥିଲା। ସମଲେଇ ମନ୍ଦିର ଯେ ନଡ଼ିଆ ନଡ଼ିଆ ଆଣିକିନା ଇଆଡ଼େ ମନ୍ଦିର ଯାଇଥିଲା। ବୋଲେ ପଲେଇ ବୋଲେ, ନାଇଁ, ଅଟକୁ, ଏକା ସାଙ୍ଗେ ଯିମା। ମୁଣ୍ଡିଆ ବି ମାରିଛେ ସେ, ପୂଜା କରିଛେ, ଯାଇଥିଲା ସକାଳୁ ପୂଜା ପୂଜି, ସକାଳୁ ଗାଧି ପକାଲା, ତାର୍ ମା ସାଙ୍ଗେ ଗଲା। ଆଉ ରିତ୍ ବାବୁ ବି ଆଜି ଉଠି ପଡ଼ଲାନ, ମ୍ୟାଗି ଖାଉଛେ ବସିକିନା, ଏଦେ ଅଛେ। ସେ ମୋର୍ ଭିଡ଼ିଓକେ ନାଇଁ ଆସେ ବୋଲି କହୁଛେ। ଆଇବୁ କି ରେ? ନାଇଁ ଆସେ ବୋଲଛେ। ଆ ପଳେଇ ଆ ଟିକେ। ନାଇଁ ଆସେ ବୋଲଛେ, ଏଦେ ଅଛେ, ଏଦେ ପାଖେ। ଟିକେ ଆ। ଏଦେ ମୁଇଁ ଦେଖଉଛେ ଆପଣଙ୍କୁ। ଏଦେ ଆଇଲା, ହାଏ କରିଦେ। ଦେଖୁନ୍, ଭାଗିଦେଲା, ଏଦେ ହାଏ କଲା ଆଉ। ନାଇଁ ଆସେ ବୋଲୁଥିଲା, ଭାଗିଦେଲା। ସେ ମ୍ୟାଗି ଖାଉଛେ, ମୋର୍ ଖଟ୍ ଯାକ ପକେଇଦେଲା ନ ଝୋଲ୍। ବସିକିରି ଖାଉଛେ, ବାହାରେ ବହୁତ ଗରମ ଲାଗୁଛେ, ହେଥିଲାଗି ବସିକିରି ଭିତରେ ଖାଉଛେ। ପୁରା ଆଇଲା ଟିକେ ବାଗିର ଆମି ପାଇଲା ଆଉ ଆସିଥିଲା ଏଟା। ଡେଲି ପୁରା ଆଏସି, ଡେଲି କେନେ ଆଏସି କହୁନ୍ ତ? ଡେଲି କେ ଆପଣ ରିତ୍ କେ ଦେଖବାର୍ ଲାଗି ପାଏସନ୍ କେଁ? ନାଇଁ ପାନ୍ କି ନି? ଡେଲି ମୁଇଁ ଆଏସି ବୋଲି କହୁଛେ। ଆମର୍ ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲାନ। ଆଉ ଭାତ ଡାଲି ହେଲାନ। ଏଟା ତରକାରୀ ମିଶେଇ ମୁଶାକି ସାଧା ଉପରେ ରାନ୍ଧିଦେଲେ ଆମେ ବି ଖାଇ ପାରମୁ। ହେଥିଲାଗି ରନ୍ଧା ବଢ଼ା ଚାଲିଛେ, ପରିବା କଟା ସରଲାନ। ସେ ମଝିଆ ଘରେ ତାଙ୍କର୍ ସ୍ଲାବ୍ ଫ୍ଲାବ୍ ସଫା କରୁଛନ୍। ପିଲା, ଆମର୍ ତ ପିଲା ଗୁଟେ ଅଛେ, ଆଉ ଗୁଟେ ଜଣେ ଆଇଛନ୍, ତାଙ୍କର୍ ସାଙ୍ଗେ ମିଶିକିନା ସେ କରୁଛନ୍ ସେମାନେ ସଫା ସଫି। ବହୁତ ଧୂଳି ହେଇଛେ। ତାକେ ତ ହେନ୍ତା ଡଷ୍ଟ ଆଲାର୍ଜି ହେ, ମୋର୍ ପୁଅକେ ବି, ତାକେ ବି ବହୁତ ପୁରା ଡଷ୍ଟ ଆଲାର୍ଜି। ପୁରା ଛିଙ୍କି ଛିଙ୍କି ଅଥା ହେଇଗଲେନ ସେମାନେ। ଯେତେ ଆମର୍ ତ ପୁରା ଛକେ ଛକେ ଘରେ ବହୁତ ଧୂଳି ହେସି ଘର, ହେଥିର୍ ଲାଗି। ଠିକ୍ ଅଛେ, ମୁଇଁ ରନ୍ଧା ବଢ଼ା ସାରୁଛେଁ, ଫେର୍ ଆପଣଙ୍କ ସାଙ୍ଗେ କଥା ହେବି। ଚାଲୁନ୍, ଯେନ୍ ବ୍ରାଉନ୍ ରାଇସ୍ କହୁଥିଲି, ହେଟା ରାନ୍ଧମା ଆଜି ଉପାସ ଲାଗି, ଖାଇ ହେସି। ପହଲା ପ୍ରେସରରେ ଘିଅ ଦେଇଦେମା। ଦେଖୁନ୍, ଘିଅକେ ଟିକେ ଉଷୁମ୍ ହେବାର୍ ଲାଗି ଛାଡ଼ିଦେମା। ସେଥିରେ ଇଲାଚି, ଲବଙ୍ଗ ଆଉ ଡାଲଚିନି ଦେଇଦେମା, କଞ୍ଚା ମିର୍ଚା ଟିକେ ଦେଇଦେମା। ଗାଜର କାଟିଥିମା, ଗାଜର, ଆଳୁ, ଫୁଲକୋବି, ଆପଣ ପାଖେ ଯେନ୍ ପରିବା ବି ଥିବା, ଝୁନଗା ହଉ, ବିନ୍ସ ହଉ, ଯେନ୍ଟା ଥିବା ସବୁ ଦେଇପାରବେ, ଦେଇଦେବେ ଆଉ ତାକେ ଭଲସେ ଟିକେ ଭାଜିଦେବେ। ଦେଖୁନ୍, ଏଟା ତେଲ ଥି ନାଇଁ କରି ଗାଈ ଘିଅ ଥି କରାହେଇଛେ। ଭଲ୍ ସ୍ମେଲ୍ ହେବା, ଆଉ ଗାଈ ଘିଅ ଖାଇଲେ ଭଲ୍ ବି ଏ। ଦେଖୁନ୍, ମିଲ୍ ମେକର୍ ହେଲା, ଯେନ୍ଟା ଯେନ୍ ଯେନ୍ ପରିବା ଆପଣଙ୍କ ପାଖେ ଥିବା, ପନିର୍ ଟିକେ ହେଲା, ଯେନ୍ଟା ବି ଥିବା ଆପଣ ଦେଇପାରବେ ସେଥିରେ, ସେ ଦେଇଦେମା। ଏଟା ଉପାସ ଥି ଖାଇଲେ ବି ଭଲ୍ ଏ, ଡାଇବେଟିସ୍ ପେସେଣ୍ଟ ବି ଖାଇଲେ ଭଲ୍ ଏ। ସୋ ଚାଉଳ ରାନ୍ଧିକିରି ବି ଅଧା ଲୋକ୍ ଖାଏସନ୍ ଯେ ଟିକେ ପୋଚରୋ ଲାଗ୍ସି ଯେ ଆମେ ହେଥିଲାଗି ଏନ୍ତା କରିକି ଖାଉଛୁଁ। ଏଥିରେ ହଲ୍ଦି ଟିକେ ଦେଇଦେମା, ଲଙ୍କା ଗୁଣ୍ଡ ଦେଇଦେମା, ଆଉ ମସଲା ଦେଇଦେମା, ସବଜି ମସଲା ଟିକେ ଦେଇଦେମା ବିନା ପିଆଜ ଲସୁନ୍ର, ଆଉ ଲୁଣ ଦେଇଦେମା। ପିଆଜ ଲସୁନ୍ ଖାଇଲା ଦିନ ପିଆଜ ଲସୁନ୍ ବି ପକେଇ ପାରବେ। ଆଜି ଆମର୍ ଉପାସ ଏ, ହେଥିର୍ ଲାଗି ନାଇଁ ଦେଇ ପିଆଜ ଲସୁନ୍ କିଛି, ଆମେ ସାଧା କରୁଛୁଁ। ଦେଖୁନ୍, ଟିକେ ଭାଜି ହେଇଯିବା। ମିଲ୍ ମେକର୍ ବି ଦେଇପାରବେ, ଟମାଟୋ ଦେଇଦେବେ ସେଥିରେ। ଦେଖୁନ୍, ଟମାଟୋ ଟିକେ, ପ୍ରେସର୍ ତ ସିଝିଯିବା ଏନ୍ତା ଚାଉଳ ଲଗାଲେ। କସ୍ତୁରୀ ମେଥି ଟିକେ ପକେଇଦେବେ, ଆଳୁ ବି ପକେଇଥିବେ। ତମେ ଆପଣ ଯେନ୍ଟା ନାଇଁ ଖାଇବେ ସେଟା ନାଇଁ ବି ପକାବେ, ଆଉ ଯେନ୍ଟା ଖାଇବେ ସେଟା ପକାଲେ ବି ଚଲବା। ଆଉ ସବୁକେ ଦେଖୁନ୍, ଏଟା ଭାଜି ହେଇ ଆଏଲାନ ଟିକେ ଟିକେ। ସେଥିରେ ଆମେ ଚାଉଳକେ ପକେଇଦମା। ଦୁଇ ଗିନା ଚାଉଳ ଥିଲା, ଦୁଇ ଗିନା ଚାଉଳ କରାହେଇଛେ। ଦଲିଆକେ ବି ଏନ୍ତା କଲେ ହେସି। ଇଟା ଦେଖୁନ୍, ଦହି ଏ, ଦହି ବି ଟିକେ ପକେଇଦମା, ଆଉ ଇଏ ଆମର୍ କାଣା କି ପୁଦିନା ପତର୍ ଆଉ ପନିର୍ ଟିକେ ଥିଲେ ବି ପକେଇ ଦେଇ ପାରଲେ, ପକାଲେ ଭଲ୍ ଲାଗ୍ସି, ନାଇଁ ପକାଲେ ବି ଚଲବା। ଆଉ ପାଣି ଦେଇକରି ଖାଲି ସିଟି ମରାମା। ଦେଖୁନ୍, ଦୁଇଟା ସିଟିରେ ଇଟା ହେଇଯାଏସି। ଟିକେ ଟାଣ୍, ଚାଉଳ ଟିକେ ଟାଣ୍ ଥିସି, ଟାଇମ୍ ଲାଗ୍ସି ଟିକେ। ଦେଖୁନ୍, କେତେ ସୁନ୍ଦର ଭାତ ଏନ୍ତା ହେଇଛେ। ବ୍ରାଉନ୍ ରାଇସ୍ ବଲୁନ୍ ତ, ଗହମ ଚାଉଳ, ଗହମରୁ ଇଟା ତିଆରି ହେସି। ଇଟା ଗରମ ଗରମ ଖାଇଲେ ବହୁତ ଭଲ୍ ଲାଗ୍ସି, ଟେଷ୍ଟ ଲାଗ୍ସି। ଖାଲି ଦହି ସାଙ୍ଗେ ଏକା ଖାଇ ପକାବେ। ଆଉ ଦହି ଆଉ ଆଳୁର କରା ହେଇଥିଲା, ଭଲ୍ ଲାଗୁଥିଲା, ହେଥି ସାଙ୍ଗେ ଖାଇଦେଲେ, ଆଉ କିଛି ଦରକାର ନାଇଁନ। ଦେଖୁନ୍, ଇଟା ଆମ୍ବ ଆଚାର। ଆମ୍ବ ଆଚାରର ମୋର୍ କେତେଟା କ୍ଲିପ୍ ହଜିଗଲା, ଡିଲିଟ୍ ହେଇଯାଇଛେ। ଯେନ୍ଟା ଅଛେ ମୁଇଁ ସେୟାର କରୁଛେଁ। ଦେଖୁନ୍, ଏଥିରେ ଯେନ୍ ମସଲା ମୁଇଁ ଦେଇଛେଁ, ସେ ମସଲା ମାନେ ଡିଲିଟ୍ ହେଇଯାଇଛେ। ଦେଖୁନ୍, ଏଥିରେ ମସଲାଟା ମୋର୍ ଡିଲିଟ୍ ହେଇଯାଇଛେ। ଏଥିରେ ମୁଇଁ ପାନମୋହରି, ସୁରସୋ, ମେଥି ଆଉ ଜୁଆନିକେ ଟିକେ ଭାଜିକିନା, ସୁରସୋଟା ବେଶୀ କ୍ୱାଣ୍ଟିଟିରେ ନେଇଛେଁ, ସବୁକେ ଭାଜିକିନା ଦେଇଛେଁ। ମୁଇଁ ମୋର୍ ଆଚାର୍, ମିଠା ଆଚାର୍ ଯେନ୍ କରିଛେଁ, ହେଥିରେ ସେ ଭଜା ମାନେ ସବୁ ଥିଲା। ଏଥିରେ ବେଶୀ କ୍ୱାଣ୍ଟିଟିରେ ପଡ଼ିଛେ। ସବୁ ତେଲ, ସୁରସୋ ତେଲ ଦେଇକିରି ସବୁ ମିଶେଇ ଦେଇଛେଁ ଆଉ ଡବା ଗୁଟେ ଥି ଶୁଖେଇ ଦେଇଥିଲି। ଆଉ ଯଦି ମୁଇଁ ଆମ୍ବ ପାଇବି ବେଲେ ଭଲସେ ଦେଖାବି। ଏଟା କହିଦେଇଥିଲି ନା ଆପଣଙ୍କୁ, ହେଥିଲାଗି ମୁଇଁ ଦେଖେଇ ଦଉଛେଁ। ଆମ୍ବକେ ଭରିକି ଏଟା ଖରାଥି ଶୁଖେଇଛେଁ। ଏଥର ମସଲାଟା କେନ୍ତା ମୋର୍ ଫୋନ୍ରୁ ଡିଲିଟ୍ ହେଇଯାଇଛେ। ତେଲ ଦେଖୁନ୍, କେତେ ତେଲ ପୁରା ଡୁବିକି ରହେବା, ଏନ୍ତା ତେଲ ଦେମା। ପୁରା ଆର ଦିନ ଯେତେ ଥିଲା ପୁରା ଭର୍ତ୍ତି ହେଇଯାଇଥିଲା। ଫ୍ରେଣ୍ଡ, ଗୁଡ୍ ଇଭିନିଂ। ସନ୍ଧ୍ୟା ହେଇଗଲାନ, 6 ବାଜଲାନ, ଲେକିନ୍ ନାଇଁ ଜଣା ପଡ଼ବା 6 ବାଜଲା ଏନ୍ତା। ଏତ୍କି ଟାନ୍ ଖରା ବାହାରେ ହଉଛେ ନ। ଉପରକେ କାଲି ଯାଇଥିଲି, ଟିକେ ବେଲ୍ ଭଲ୍ ଲାଗଲା, ପଛେକା ବହୁତ ଗରମ ଲାଗଲା, ଯେନ୍ଥିଲାଗି କାଲି ମୁଇଁ ଆପଣଙ୍କୁ କହିଲି ପଲେଇ ଆଇଲି ବୋଲି। ଆଜି ଉପରକେ ଯିବାର ସାହସ ନାଇଁ ପଡ଼ବାର୍। ଟିକେ କମି ଯାଉ ଖରା, ଦେଖମା। କେତେ ଭିତରେ ବସବେ, ପୁରା ବିତବିତା ଲାଗି ଯାଉଛେ, ଭଲ୍ ନାଇଁ ଲାଗ୍ବା। ଆଜି ସକାଲେ ମୁଇଁ ଆପଣଙ୍କୁ ରିତ୍କେ ଦେଖାଲି। ଇଥର ରିତ୍ ବାବୁ ମଝି ମଝିରେ ଆସୁଥିଲା, ଇଥର ଟିକେ ଟିକେ ନାଇଁ ଆସବା। କାଁଜେ କି ସବୁବେଲେ ସେ ତଲେ ରହୁଛେ ଆଉ ପବଜି ଖେଲୁଛେ। ଟାସ୍କ ମାନେ ବି କରୁଛେ ଆଉ ପବଜିରେ ସେ ପାଗଲ। ତାର୍ ବିଷୟରେ ମୁଇଁ କିଛି ଆପଣଙ୍କୁ ନାଇଁ କହି। ସାନ୍ ଥିଲା ବେଲେ ତାର୍ କେନ୍ତା ଜନ୍ମ ହେଲା, କାଣା ହେଲା, ତାର୍ ବିଷୟରେ ଥରେ ମୁଇଁ ଆପଣଙ୍କୁ ସିଓର କହେବି। ହେଟା ଗୁଟେ ଏପିସୋଡ ବନାବି ସେଥିର୍ ଲାଗି ଗୁଟେ, ହେଥିର୍ ଲାଗି। ଆଜି ଜଷ୍ଟ ଟିକେ ମୁଇଁ କହି ଦଉଛେଁ ତାର୍ ବିଷୟରେ, ତାର୍ ହାର୍ଟ ଅପରେସନ୍ ହେଇଥିଲା। ସେ ବିଷୟରେ ମୁଇଁ ଆପଣଙ୍କୁ ସିଓର ଦିନେ କହେବି, କେନ୍ତା ଆମେ କେତେ ଜାଗାରେ ଆମେ ତାକେ ଦେଖାଲୁ, କେତେ ଜାଗାରେ ଫେଲର ହେଇକିରି ଆସ୍ଲୁ, ସବୁ ମୁଇଁ କହେବି। ତାର୍ ଚକର୍ ଥି ଆମେ ବହୁତ ଏରିଆ ବୁଲି ବି ଦେଇଛୁଁ। ସବୁ ଆଗ ମୁଇଁ ସେ ସିନ୍ ମାନେ ଯେନ୍ଟା ଆମେ ଯାଇ ଯେନ୍ତା ଯେନ୍ତା ହେଇଥିଲା, ସବୁଟା ମୁଇଁ କଲେକ୍ଟ କରବି ଆଉ ସବୁ ଦେଖାବି ଆଉ ଆପଣଙ୍କୁ କହେବି। ସେ ଏବେ ତ ଛୁଆ ବହୁତ ଭଲ୍ ଅଛେ। ଆପଣ ତାର୍ ଆଘର୍ ଫଟୋ ଦେଖବେ ବୋଇଲେ କାବା ହେଇଯିବେ। ତାର୍ ଅପରେସନ୍ ଆଗରୁ କେନ୍ତା ଦିଶୁଥିଲା ସେ ଯେ। ଆଉ ସାନ୍ ଥିଲା ବେଲେ ତାକେ ନେଇକିନା ଆମର୍ ଘରେ କେତେ ସଭ୍ୟ ଆମେ ୱରିଡ୍ ଥିଲୁ, ଆଉ ବହୁତ ଟେନସନ୍ରେ ଆମେ ସବୁବେଳେ ରହୁଥିଲୁ ହେତାର୍ ଲାଗି ବୋଲି। ଏବେ ଅପରେସନ୍ ପରେ ସେ ବହୁତ ଭଲ୍ ହେଇଯାଇଛେ। ବେଙ୍ଗଲୋରରୁ ତାକେ ଆମେ ଅପରେସନ୍ କରିକି ଆଣିଥିଲୁ। କହେବି, ହେଟା ଆଉ ଗୁଟେ ଇଏରେ କହେବି, ଏବେ ନାଇଁ କହେ, ଡିଟେଲ୍ କହେବି ଆପଣଙ୍କୁ ସେ କଥା ମାନେ ସବୁ। ଛାଡ଼ୁନ୍ ସେ। ଆଉ ଯେନ୍ତା କି ଆଜି ଆମର୍ ମଙ୍ଗଳବାର ଉପାସ ଥିଲା ଜାନିଛନ୍। ଆମର୍ ପାଖେ ବ୍ରାଉନ୍ ରାଇସ୍ ଥିଲା, ଅଟାର ଯେନ୍ ରାଇସ୍ କହେସନ୍, ଗହମର। ଆଉ ଆମେ ତ ଚାଉଳ ଖାଇ ନାଇଁ ପାରୁଁ, ହେଲେ ରୁଟି ଖରା ଲାଗି ରୁଟି ଖାଇବାର୍ ଲାଗି ଟିକେ ବି ଭଲ୍ ନାଇଁ ଲାଗ୍ବାର୍। ଆର ଥର ବି ଦଲିଆ କରାହେଇଥିଲା କହିଥିଲି। ଇଥର ବି ହେଇ ଚାଉଳ ଏତ୍କି ଟିକେ ପଡ଼ିଥିଲା, ମୁଇଁ ମଝି ମଝିରେ ଖାଉଥିଲି ତ, ହେଟା ଭଲ୍ ଲାଗ୍ସି ମତେ। ହେଲେ ହେଥିର୍ ଲାଗି ହେ ଅଟା ଚାଉଳ ଥିଲା, ଆଉ ସେଥିରେ ପରିବା ଦେଇକିରି କେନ୍ତା କରି ଭାତ ରନ୍ଧା ହେଇଛେ ମୁଇଁ ଦେଖାବି ଆପଣଙ୍କୁ। ଦେଖବେ। ଆଉ ଡାଏଟିଂ ଲାଗି ହେଟା ବହୁତ ଭଲ୍ ଏ, ହେ ଚାଉଳଟା ଖାଇବାର୍ ଲାଗି ଭଲ୍ ଏ। ଆର ଚାଉଳରୁ ଇ ବ୍ରାଉନ୍ ରାଇସ୍ଟା ବହୁତ ଭଲ୍ ଏ। ସୁଗର ପେସେଣ୍ଟ ବାଲେ ତ ସବୁବେଲେ ଖାଇବାର୍ ବି କଥା। ଏଟା ମୁଇଁ ବଇଛେଁ, ଉଠଲି, ଶୁଇଥିଲି ଟିକେ, ଉଠିକିନା ବଇଛେଁ, ଚାହା ଚୁଇ ନିହା ପିଆ, ପାଣି ପିଇଲି ନ, ପାଣି ଟିକେ ପିଉଥିଲି ହେଟା। ଇ ବି ଉଠିକିନା ଚା ଚୁଇ ପିଇଲେ ନ, ଆଉ ଇ ତ ଶୁଇ ନାଇଁ, ତାଙ୍କର ତ ମୋବାଇଲ ଆଉ କାଣା, ମୋବାଇଲରେ ପିକ୍ଚର ଦେଖିଲେ ଆଉ ସବୁ ଭୁଲି ଯାଉଛନ୍। ଆଉ ଯେନ୍ ଦିନ ଦୁଇପହରେ ଶୁଇ ଦଉଛନ୍, ରାତି ଶୁଇବାଟା ଲେଟ୍ ହଉଛେ, ହେଥିର୍ ଲାଗି ଦୁଇପହରେ ନାଇଁ ଶୁଏଁ ବସନ୍, ଆଉ ପିକ୍ଚର ଦେଖୁଥିସନ୍ ବସିକିନା। ଠିକ୍ ଅଛେ, ଯଦି ମୁଇଁ ଉପରକେ ଗଲେ ଦେଖାବି ଆପଣଙ୍କୁ। ଉପରକେ ଡର୍ ଲାଗୁଛେ ଯିବାର୍ ଲାଗି, ଭଲ୍ ନାଇଁ ଲାଗ୍ବା। ଯିମା ନହେଲେ କେତେ ବୁଲି ଆଇଲେ ହେବା, କେତେ ଭିତରେ ବସବେ କହୁନ୍ ତ। ହେଥିର୍ ଲାଗି ବାକି ଛୁଆ, ଦୁଇ ଛୁଆ ମେରି ତଲେ, ମିତ ତାର୍ ରୁମ୍ରେ, ତାର୍ ମା ଗଲାନ ଜିମ୍, ମଝିଆଟା ଜିମ୍ ଯାଉଛେ କେତେ ଦିନ ହେଲାନ, ମୁଇଁ ନାଇଁ କହିଥି ଆପଣଙ୍କୁ। ସେ ଜିମ୍ ଯାଉଛେ ମାନେ ତାର୍ ସାଙ୍ଗ ଘରକେ ଯାଉଛେ, ତାର୍ ସାଙ୍ଗ ଘରେ ଅଛେ ତ, ଜିମ୍ ମାନେ କେନ ନେହା ଖୋଲେ, ଏନକେ ସୋଚ୍ ଯାଉଛେ। କିଏ କିଏ ଆସୁଛନ୍, ଏଇ ଏତେ ବଢ଼ି ଗଲାନ ଯେ ନି କହୁନ୍ ନ। ବଲାଙ୍ଗୀରରେ ବି ବହୁତ ବଢ଼ି ଗଲାନ, ସବୁ ଏରିଆରେ। ଯେନ୍ ଲକଡାଉନ୍ ଗାଡ଼ି ମଟର ସବୁ ଚାଲୁ ବୋଲି ଯେନ୍ ନାଇଁ କହିଦେଲା ବେଲକେ ବହୁତ ବଢ଼ିଗଲା। ସମସ୍ତେ ବାହାରୁ ଆସୁଛନ୍, ସୁରଟ ଆଡ଼ୁ, ବାହାର ଆଡ଼ୁ। ମୋର୍ ମା ତ କହୁଥିଲା ବଲାଙ୍ଗୀରରେ ଖୁଲ୍ଲମ ଖୁଲ୍ଲା ବୁଲୁଛନ୍ ହେନ୍ତା। ବୋଇଲେ ଯେତେ ଷ୍ଟ୍ରିକ୍ଟ କଲେ ବି ସେମାନେ ବାହାରି ଯାଉଛନ୍। ମୋର୍ ଆଉ ଜଣେ ବି କହୁଥିଲା କେନ୍‌କେ ଗାଧି ଜଣି ଜଣ ହେଇଛେ ସେମାନଙ୍କୁ, ଯଦି ଅଲଗା କେନ୍‌କେ ଯିବେ ଆଇବେ, ବୋଇଲେ ବାକି ଲୋକକେ ବି ତ ଇଏ ନା, ଏତ୍କି କରି ବୁଝବାର୍ କଥା ସେମାନେ ବି। ଇନ ବି ଆମର୍ ସୁନ୍ଦରଗଡ଼େ ବି ହେନ୍ତା ହଉଛେ, ବୋଇଲେ ମାର୍କେଟ ସବୁବେଲେ ଭିଡ଼ ହେ। ଆଘ କମ୍ ହଉଥିଲା, ହେନ୍ତା ହିଁ ହଉଥିଲା, ଏବେ ଆହୁରି ଭିଡ଼। ତ ବାହାରୁ ପଲେଇଲେ ଡରଟେ ଲାଗ୍ବା ନା ଯାହା ହେଲେ ବି, ହେଥିର୍ଲାଗି ସମସ୍ତେ ସତର୍କ ରହବାର୍ କଥା, ନାଇଁ ରହବାର୍ ସମସ୍ତେ ସତର୍କ। ଠିକ୍ ଅଛେ, ମୁଇଁ ଚା ତ ନାଇଁ ପିଏଁ, କେଭେ ମନ୍ ଲାଗଲେ ପିଇସି। ଏନ୍ତା ଗରମ ଥି ତ ଚାହା ଇଚ୍ଛା ବି ନାଇଁ ଲାଗ୍ବାର୍, ଖାଲି ପାଣି ଆର୍ ସରବତ ପିଇବାର୍ ଲାଗି, ସରବତ ତ ନାଇଁ ପିଇବାର୍, ପାଣି ଖାଲି ପିଉଛେଁ। ପୁରା ଶୋଷ ବହୁତ ହଉଛେ, ପାଟି ପୁରା ଶୁଖି ଯାଉଛେ, ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ଠିକ୍ ଅଛେ, ଫେର୍ କଥା ହେମା। ଦେଖୁନ୍ ଫ୍ରେଣ୍ଡ, ଉପର୍ ପଲେଇ ଆଇଲିନ। ଆମର୍ ଏଦେ ଗୁଟେ ଛୁଆକେ ଦେଖୁନ୍, ପାଏନ୍ ଦେମୁ ବୋଇଲେ ଆଉ ପାଏନ୍ ଦଉଛନ୍ ଗଛେ। ବୀର, ହାଏ କହିଦେ। ଇଆଡ଼େ ହାଏ କର ବୁଆ। ହାଏ କର। ଦେଖଲେ? ଆଉ ଗୁଟେ ରିତ୍ ବାବୁ ଆମର୍ ସେ ଆଡ଼େ ଅଛନ୍, ସେ ଭିତର୍ ଆଡ଼େ ଅଛନ୍। ରିତ୍, ଆ ବେଟା, ଦେଖୁନ୍, ହେ ଦୁରୁ ହାଏ କରିଦେ। ରିତ୍ ହେନ, ଇଟା ଗଛେ ପାଏନ୍ ଦଉଛନ୍, ଦୁଇ ଛୁଆ ନାଇଁ ମାନବାର୍। ଆଜି ଟିକେ ପବନ ଦଉଛେ ଦେଖୁନ୍, ଆଜି ବାନା ଉଡୁଛେ ଦେଖୁନ୍। ଏଦେ, କେତେ ଜୋର ବାନା ଉଡୁଛେ। ରିତ୍ ବାବୁ ଇଟା ଖାଇବା। ଏଦେ ବଟର ଆଉ କାଣା ବ୍ରେଡ ତାର୍ ମା ଲଗେଇ ଦଉଛେ ଏଦେ। ଭଲ୍ ଲାଗୁଛେ ଆଜି ଯେ, ଗରମଟା ନାଇଁ ଲାଗ୍ବା, ଗରମ ଲାଗୁଛେ ଲେକିନ୍ ଭଲ୍ ଲାଗୁଛେ, ଉପରେ ପବନ ଟିକେ ଦଉଛେ ଆଜି। ଏଟା ଉପର ମୁଇଁ ଯିମି ବେଲି ଆପଣଙ୍କୁ ଦେଖାମି କହିଥିଲି, ହେଥିର୍ଲାଗି ଖାସ୍ ଆଇଲି, ଆଇମି କି ନାଇଁ, ଆଇମି କି ନାଇଁ ହଉଥିଲି। ଏଟା 6:30 ହେଇଗଲାନ। ଦେଖୁନ୍, ଫେର୍ ବି କେତେ ଉଜଲ ଅଛେ ଦେଖୁନ୍। ଦୁଇ ଜଣ ପୁରା ମାଡ଼ ହେଇଯାଉଛନ୍, କେନ୍ଟା ଶୁଖୁଛେ, କାଣା ହଉଛେ ବୋଲେ ମାଡ଼ ହେଇଯାଉଛନ୍ ଦୁଇଟା। ଦେଖୁନ୍, ପତ୍ର ମାନେ କେନ୍ତା ହଲୁଛେ ଦେଖୁନ୍, ପବନ ଦଉଛେ ଯେ। ଦୁଇ ଛୁଆ ପୁରା ମାଡ଼ ହେଇକିରି କିଏ ଦମୁ ପାଣି, କିଏ ଦମୁ ପାଣି କହୁଛନ୍। ଆଜ୍ ଛୋଟୁ ନାଇଁ ନ, ସେ ତଲେ ତାର୍ ହାତେ କାଣା କାଣା ଗୁଦଉଛେ, ଲେଖଉଛେ, ତାର୍ ହାତ ପେନ୍ ହଉଛେ ବୋଲୁଥିଲା, ଟ୍ୟାଟୁ ବନଉଛେ। ଦୁଇଟା ଟ୍ୟାଟୁ, ଆଘ ଗୁଟେ ବନେଇଥିଲା, ଫେର୍ ଆଜି ବନେଇକିରି ଗୁଟେ ଟ୍ୟାଟୁ ଆଇଛେ। ମୁଇଁ ତାର୍ ଟ୍ୟାଟୁଟା ଦେଖାବି, କେତେଲେ ସୁଟ୍ କରବି ବୋଲେ ଆପଣଙ୍କୁ ଦେଖାବି। ଠିକ୍ ଅଛେ, ମୁଇଁ ତଲକେ ଉତରୁଛେ, ଫେର୍ କଥା ହେବି। ସୂରଜଟା ପାଖେ ଅଛି। ସୂରଜର ପାଖେ ଅଛି। ଯଦି ହେମିତି ଯଦି ବନାଇଲେ କିଛି ନାଇଁ। ଉଡୁଥିବ ଖାଲି। ଡର ବର କିଛି ତ ନାଇଁ ଲାଗେ। କାଣା ହେବ? ଏବେ ଉପରେ ହେଟା କାଣା କି ଯାଦୁ ଯେନ୍ ଆଗରୁ ଯେନ୍ ଏଲିୟନ ମାନେ ନି କରୁଛେ। ସବେ ତ ରିସର୍ଚ୍ଚ କରା ଦେଖିଲେ ଗୁଟେ ଏଲିୟନ ମିଲଲା। ମିଲତା ହେଲେ କାଣା କରୁଛେ? ବାକି 2016 ଥି ଲୋକ୍ ଗୁରା ଦେଖିଲେ ଗୁଟେ କଲା କଲର ଜିନିଷ ଗୁଟେ ହାୱା ଥି ଉଡୁଥିଲା। ବୋଲେ ଜଣେ ହେଟା ଭାବଲା ସ୍ପେସସିପ୍, ଆଉ ସବୁଆଡ଼େ ଫେଲେଇ ଦେଲା। ହଁ, କାଣା? ସ୍ପେସସିପ୍ ଭାବଲା ଆଉ ସବୁଆଡ଼େ ଫେଲେଇ ଦେଲା। ମାନେ ହେଟା ନା, କାଣା ଓ, ହଁ, ବୋଲେ ଦେଖ। ବୋଲେ ହେଟା କାଣା ଥିଲା? ଏବେ କଲା କଲର କାର ଗୋଟେ ଜୁତା। ଜୁତା। ଭାଇ ସାହବ, ଜୁତା ଉଡ଼ା ପୁରା। ଫ୍ଲାଇଂ ବୁଟ୍ସ। ବାह, ଏଟା ମୁଭିଟା ବନାବାର କଥା। ଦେଖ, ହେଟା ନା, ଥରେ ଆମେରିକା ଥି ଦେଖାଗଲା, ଥରେ ୟୁରୋପ ଥି ଦେଖାଗଲା। ବୋଲେ ଲୋକ୍ ଗୁରା ପୁରା ଭାବଲେ, କାଣା? ନା ବେ, ହେଟାକେ ଆନି କରି ୟୁରୋପ ଥି ଗୁଟେ ରିସର୍ଚ୍ଚ ହେଲେ ତ ମାରତେ, ହେଟାକେ ଆନି କରି ରିସର୍ଚ୍ଚ ହେଲେ ତ ମାରତେ। ଆନବେ କେନ୍ତା, ହେତେଲେ ଉଡ଼ବା ଲାଗି କିଛି ନି। ମାନେ ଥିଲା, ବାକି ହେତାର ଦେଖି ଯିବା ଲାଗି ହେତେ ଇମ୍ପ୍ରୁଭ ନି ଥିଲେ। ଆଉ ସେମାନେ ଜାନି ନି ଥିଲେ କାଣା ଅଛି, ହେଥିଲାଗି ନି ଗଲେ। ଦେଖୁନ୍, ଦୁଇ ଛୁଆ କେନ୍ତା ନିଜର୍ ନିଜର୍ ବାଟେ କଥା ହଉଥିଲେ, ମୁଇଁ ସୁଟ୍ କଲି ଆପଣମାନେ ଶୁନବେ ବୋଲି। ଠିକ୍ ଅଛେ, ଆଜି ଏ ବ୍ଲଗ୍ ମୁଇଁ ରଖୁଛେଁ। ବାଏ। ସବସ୍କ୍ରାଇବ୍ କରବେ।